ଜୁହାର, ଜୟ ମା ସମଲେଇ। ତ ଆଜି ନିକି ଆମେ ବୁଲି ଚାଲଲୁ, ଯେନ୍ଟା କି ପଞ୍ଚଲିଙ୍ଗେଶ୍ୱର, ଠିକ୍ ଅଛି। ହିନ ନିକି ପାସରେ ପାସରେ ପାଞ୍ଚଟା ଜାଗା ଅଛି, ମନ୍ଦିର ଅଛି, ଯେନ୍ଟା କି ଆମେ ବୁଲବୁ ବି, ଠିକ୍ ଅଛି କି ନି? ଆମେ ସକାଳ ଇନ 5ଟା, 5:30ରୁ ବାହାରଲୁନ, ତ ହାର୍ଡଲି ହିନ ଆମକେ ପହଞ୍ଚିବାର ଲାଗି 10ଟା, 10:30 ହେଇଯିବା, ଠିକ୍ ଅଛି କି ନି? ତ ମୁଇଁ ହିନ ଦେଖି ପହଞ୍ଚିକରି ତମକେ ଦେଖାସି କି କେନ୍ତା ଲାଗ୍ସି ହିନର ଭିଉ, ଠିକ୍ ଅଛି। ଏ ଆମ ଝିଅ, ଆମ ପୁଅ, ଇଏ ଆମ ଗୁଣ୍ଡୁ। तुम इतना हिंदी मत झाड़ो। बहुत बहुत बोलता तुम, बैठो। ଇନ ନିକି ଆମେ ଛିଡ଼ା ହେଇକରି ଦେଖ, ପୁରା ବ୍ୟୁଟିଫୁଲ୍ ସା ଭିଉ ମୁଇଁ ଦେଖାଉଛି। ମୁଇଁ ଇନ ଛିଡ଼ା ହେଇକରି ପହଲା ପୋଜ୍ ମାରସି। ଦେନ୍ ଇନ ଦେଖ, ଆମର ଗ୍ରୁପ୍, ଇନ ଛୁଆ ପିଲା, ଆମର ଫ୍ୟାମିଲି, ଆମର ଆଣ୍ଟିଜ୍ ମାନେ ସବୁ ହାଏ କରସନ୍ ତମକେ। ଦେଖ, ଆମ ପଛଆଡ଼େ ପିଲା ସବୁ ବସିଥିଲେ, ଆମ ଦାଦା ବି ବସିଛନ୍। କେତେ ମଜା ମସ୍ତି କରି କରି ଆମେ ସବୁ ରାସ୍ତା ଯାକ ଯାଇସୁ। ଦେଖ, ମୁଇଁ ତମକେ ସୁନ୍ଦର ଭିଉ ବି ଦେଖାସି, କାହିଁ ଲାଗି ନା ଆମେ ପଛରେ ବଇଥିଲୁ ନା ଛୁଆମାନେ ଯେତକ, ତ ହେଥିର୍ ଲାଗି ବ୍ୟାକ୍ ସାଇଡ଼୍ର ଭିଉ ମୁଇଁ ତମକେ ଦେଖାସି। ଦେଖ, କେତେ ସୁନ୍ଦର ଲାଗ୍ସି ଭିଉ, ମାନେ ଅଲଗା ପ୍ରକାରର ଭିଉ ପୁରା। ଆମର ପିଲା ଦୁଇଟା ଦେଖ ବସିଛନ୍, ଇନ ହାଏ କରସନ୍ ତମକେ। ଆମର ଝିଅ ଇ ଖାଲି ନମସ୍କାର କରି ପକାସି ହେ। Nice view. ଦୁଲ ଦୁଲ ଦୁଲ, ଆମେ ସମ୍ବଲପୁରିଆ ବାବୁ। ତ ଆମେ ପହଞ୍ଚିଲୁ ଇନ ପଞ୍ଚଲିଙ୍ଗେଶ୍ୱର। ଆମେ ଗାଡ଼ି ପାର୍କିଂରେ ପାର୍କିଂ କରି କରି ଆମେ ଚାଲି ଚାଲି ଯାଇସୁ, କାହିଁ ଲାଗି ଗାଡ଼ି ଆଗକେ ନି କରି ନି ଯାଇ ପାରବ, ଚାଲି ଚାଲି କରି ଯିବୁ। ଇନ ଦେଖ, ମୁଇଁ ତ ଗଲା ବେଲେ କେତେ ସାମାନ ଦେଖି ଦେଖି ଯାଏସି। ଦେଖ, ଶିବଲିଙ୍ଗ ବି ମୁଇଁ ତମକେ ଦେଖାସି, କେତେ ସୁନ୍ଦର ଲାଗ୍ସି। ଇ ପୁରା ମାନେ ତମେ ଭାବି ନି ପାରବ କାଣା ଘିନବି, କାଣା ଆଣବି କହି କରି ତମେ ବୁଝି ନି ପାରବ। ମୁଇଁ ନିକି ଏତେ ସାମାନ ଦେଖିଛେ କି ତମେ କାଣା କହେବ, ମୁଇଁ ତ ଘିନି କରି ବି କେତେ ସାରା ସାମାନ ଆନିଛେ। ଏ ଦେଖ, ଉପର ଭିଉ ମୁଇଁ ତମକେ ଦେଖାସି, ସିଢ଼ି ଉପରେ ଛିଡ଼ା ହେଇକରି। ଏ ଆମ ପିଲା ଦିଟାକେ ଦେଖ, ଖାଲି ଉତ୍ପାତ ହେଇସନ୍। ହେ ମୋର୍ ଆଣ୍ଟିକେ ଦେଖ, ଷ୍ଟାଇଲ୍ ମାରସନ୍। ଇନ ନିକି ମୁଇଁ ସିଢ଼ିରେ ଚାଲି ଚାଲି ଯାଏସି, ମୋର୍ ମା ନିକି ପଛରେ ଭିଡ଼ିଓ ବନାସନ୍, ତ ମୁଇଁ ନିକି ସ୍ପିଡ଼ କରିକି ନି କହିପାରେ, ତ ଏଥିଲାଗି ସ୍ଲୋ ସ୍ଲୋ କହେସି। ଦେଖ, ମୋର୍ ଆଣ୍ଟି ସାଙ୍ଗେ ମୁଇଁ ହାଏ କରେସି ତମକେ। ଇନ ଭିତରେ ନିକି ଠାକୁର ପାଖେ ଛିଡ଼ା ହେଇକି ଇନ ମୁଇଁ ଭିଡ଼ିଓ ବନେଇ। ଏନେ ଭିତରକେ ଆଉ ଆଲାଉ ନି କରସନ୍ କି ଭିଡ଼ିଓ କି ଫଟୋଜ୍ ଉଠାବା ଲାଗି, ଠିକ୍ ଅଛି କି ନି? ଇନ ଛିଡ଼ା ହେଇକରି ଭିଡ଼ିଓ ଫଟୋଜ୍ ବନା। ଇନ ଆଇଲା ବେଲେ ନିକି ତଲକେ ଓହ୍ଲେଇ କରି ଆମେ ମୋର୍ ଆଣ୍ଟି ସାଙ୍ଗେ ଇନ ସାମାନ ଦେଖିଲୁ। ତାର ପିଲା ତ ଖାଲି ଇଟା ନେବି, ହିଟା ନେବି ହୋଇଥିସି। ଆମେ ହେଲେ ଛୁଆ ବେଲେ ଇଟା ଆମର୍ ମା'କେ କହେସୁଁ, ଆମେ ଇଟା ନବୁ, ହିଟା ନବୁ। ଏଇଲଗା ବଡ଼୍ ହେଇଗଲୁନ ବୋଲି ଏତେ ମନ୍ ନି ଲାଗ୍ସି, କାଣା କାଣା ଆଣବୁ, କାହିଁ ଲାଗି ଆଣବୁ, କାଣା କରବା ଇଟା କରି କହି ନି ଆଣସି। ଦେଖ, ମୋର୍ ମା ଭିଡ଼ିଓ ବନାସନ୍, ମୁଇଁ କେତେ ସାରା ଜିନିଷ ଦେଖି ପକାସି, ଇଟା ନେବି, ହିଟା ନେବି କହିକରି ମୋର୍ ମା'କେ କହେସି କି ମୋର୍ ଲାଗି ଏଟା ଘିନି ଦିଅ, ହେଟା ଘିନି ଦିଅ କହିକରି। ମୋର୍ ମା କହେସନ୍, ଚୁପଚାପ୍ ଚାଲ୍ ଘରକେ, କାଣା ଘିନିବୁ, ସବୁ ଅଛେ ଘରେ। ଯାହା ମାନେ ଇନ ଯାହା ଯାହା ଅଛେ ନିକି ମୋର୍ ଘରେ ସବୁ ଅଛେ। ଆମେ ତ ଛୁଆ ନିନ ନିକି, କାଣା ଖେଲବେ? ତ ଏଇ ଦେଖ, ଆମର୍ ପିଲା ସାଙ୍ଗେ ମୁଇଁ ଚାଲି ଚାଲି ଯାଉଛେ, ସିଏ ନିକି ମୋର୍ ସାଙ୍ଗରେ ସାଙ୍ଗରେ ଚାଲୁସେ। କାହିଁ ଲାଗି ନା ତାକେ ଭଲ୍ ଲାଗ୍ସି, ମୁଇଁ ତାକୁ ହଟାସି, ଉଠ୍ ବେ, ମୁଇଁ ଭିଡ଼ିଓ ବନାସି। ଆମେ ବୁଲି ବାଲିକି ଉପରୁ ଆଇଲା ପରେ ଇନ ବସିକରି ନିକି ଆମେ ଭୋଜି ଭାତ କରସୁ। ତ ଇଗ୍ନୋର କରବ ମୋର୍ ଭଏସ୍‌କେ, କାହିଁ ଲାଗି ନା ମୋର୍ ତଣ୍ଟି ବସି ଯାଇଛେ, ମତେ ଥଣ୍ଡା ହେଇଯାଇସି, ହେଥିଲାଗି। ତ ଇଗ୍ନୋର କରବ ମୋର୍ ଭଏସ୍‌କେ, ଠିକ୍ ଅଛି କି ନି? ମୁଇଁ ତମକେ ଦେଖାସି, ଆମେ କୋଠାନେ ବସିକରି ଆମେ ଭୋଜି ଭାତ କରସୁ, ଠିକ୍ ଅଛି? ତ ଆମେ ଇନ ବସିକରି ପିକନିକ୍ ସ୍ପଟ୍‌ରେ କାଟାକୁଟି କରସୁ ତରକାରୀ ରୋଷେଇ କରବାର୍ ଲାଗି। ଇନ ଦେଖ, ମୋର୍ ଦୁଇ ଆଣ୍ଟି ବସିଛନ୍। ଦୁଇ ଆଣ୍ଟି ମୋର ଇନ ବସିଛନ୍, ଏ ମୋ ଦାଦା, ଏ ଆମର ପିଲା, ହାଇ କରସ ତମକେ, ଏ ଆମର ଝିଅ ତ ଖାଇବାର୍ ଲାଗି ଖାଲି ପାଗଲ ହେଇଯାଇଛେ, ଇଏ ଖାଲି ଡିଜେ ବଜାବାର୍ ଲାଗି ପାଗଲ। ଆମର ସବକେ ଭିତରେ ନି ସବୁ ଡିଫରେଣ୍ଟ ଡିଫରେଣ୍ଟ ପ୍ରକାରର ଆମେ ହେଇସୁ ଏ। ଏ ଦେଖ, ଇନ ବସିକରି ଆମେ ନଲି ଖାଇସୁଁ, ଠିକ୍ ଅଛେ କି ନି? ମୋର୍ ମା ଛାନି କରି ଦେଇସନ୍ କି ଖାଅ ବସିକରି ଇନ। ଦେନ୍ ଇନ ଆମେ ଖାଇବାର୍ ଲାଗି ବଇଲୁ। ମୋର୍ ମା ଦେଖାସନ୍ କାଣା ଖାଇସନ୍। ଦେଖ, ସବୁ ଖାଇବାର୍ ଲାଗି ହିଁ ଆମେ ବିଜି ଥିସୁଁ। କାଣା କରୁଛୁ ଆମେ ଜାନି ନାଇଁ ପାରୁ। ତ ଆମେ ଇନ ପହଞ୍ଚିଲୁ କ୍ଷୀରଚୋରା ଗୋପୀନାଥ ମନ୍ଦିରକେ, ଠିକ୍ ଅଛେ କି ନି? ଇନ ଆମେ ଚାଲି ଚାଲି ଯାଇସୁଁ। ଦେଖ, ମୁଇଁ ତମକେ ଦେଖାସି। ଏ ଦେଖ, ମନ୍ଦିର ଫ୍ରଣ୍ଟ ଗେଟ୍ଟା ମୁଇଁ ତମକେ ଦେଖାସି, କେତେ ସୁନ୍ଦର ଲାଗ୍ସି। ମୁଇଁ ଇନ ଛିଡ଼ା ହେଇକରି ପୋଜ୍ ଦେଇସି ପହେଲା। ତ ଦେଖ, ଇନ ଭିତର ଭିଉ ବି ମୁଇଁ ତମକେ ଦେଖାସି, କେନ୍ତା ଲାଗ୍ସି। ପୁରା ସୁନ୍ଦର ହେଇଛେ, ପୁରା ମାନେ ମନକେ ପୁରା ଶାନ୍ତି ମିଲି ଯାଇସି ଇନ ଛିଡ଼ା ହେଇକରି। ପହେଲା ତ ଠାକୁରକେ ଦର୍ଶନ କରଲୁ ଆମେ ସଭେ। ତ ଏଇଟା ନା ଖାଲି ବାହାରଟା ଭିଡ଼ିଓ ବନେଇ ପାରବ, ଭିତରକେ ଫୋନ୍ ଆଲାଉ ନି କରବାର୍। ସଭିଏକେ କ୍ୟାମେରା ଆଲାଉ କରସନ୍, କାଇଁ ଲାଗି ମୋର୍ ତ କ୍ୟାମେରା ନାଇଁ ନ ହେ, ମୋର୍ ଖାଲି ଫୋନ୍ ହେ। ତ ହେଥିର୍ ଲାଗି ଆଉ କାଣା କହେବି ତମକେ। ଦେଖ, ଇନ ବାହାରେ ନିକି, ଇନ ପାସ୍ରେ ନିକି ଗୁଟେ ପୋଖରୀ ଥିସି ହେ। ଯେନ ତମେ ଗୋଡ଼୍ ଧୋଇକରି, ହାତ୍ ଧୋଇକରି ଭିତରକେ ଯାଇପାରବ। ତ ମୁଇଁ ତମକେ ଦେଖାସି, ପୋଖରୀ ବି ଦେଖାସି, କେତେ ସୁନ୍ଦର ଲାଗ୍ସି ପୁରା। ମତେ ତ ମଜା ଲାଗ୍ସି ପୁରା। ଏ ଦେଖ, ଆମେ ଥାର୍ଡ ପ୍ଲେସ୍କେ ପହଞ୍ଚିଲୁ, ଯେନ୍ଟା କି ଗୁଟେ ଜଗନ୍ନାଥ ମନ୍ଦିର। ଇ ନାଁ କାଣା ମୋର୍ ମନେ ନି ପଡ଼ବା। ଇନ ନିକି ଗୁଟେ ବାହାଘର ବି ହେଇସି। ଦେଖ, ଆମେ ମନ୍ଦିର ଭିତରକୁ ଏଲଗା ଗଲୁ। ମୁଇଁ ଠାକୁରକେ ଦର୍ଶନ କଲି, ଦର୍ଶନ କରିକି ଇନ ମୁଣ୍ଡିଆ ମାରସି। ଦେନ୍ ଇନ ବାହାଘର ଦେଖଲୁ ଆମେ ସଭିଏଁ, ଦେନ୍ ପଲେଇ ଆଇଲୁ। ଏ ଦେଖ, ମୁଇଁ ତମକେ ଭିଉ ଦେଖାସି, କେତେ ସୁନ୍ଦର ନଜାରା। ଆମେ ବାହାରି କରି ଆଇଲା ବେଲେ କେନ୍ତା ଲାଗ୍ସି ତମକେ? ତ ହ୍ୟାଲୋ ସାଙ୍ଗ, ଆକ୍ଚୁଆଲିରେ ଆମେ ନିକି ଇନ ଅଧା ରାସ୍ତାରେ ଅଟକି ଯାଇଛୁ। ଆମର ଗାଡ଼ି ପୁରା ଖରାପ ହେଇଯାଇଛେ, ଠିକ୍ ଅଛି କି ନି? ତାର ବ୍ୟାଟେରୀ ଡାଉନ୍ ହେଇଯାଇସି, ହେଥିଲାଗି ଆମେ ନିକି 7:30ରୁ ଇନୁ 10:30 ହେଇଗଲାନ। ଆମେ ଇଠି ହିଁ, ଇ ହାଇୱେରେ ହିଁ ଛିଡ଼ା ହେଇଛୁ। ତ ଆମେ ଯିବାର୍ ଲାଗି ଆମକେ ଗାଡ଼ି ବି ଦରକାର, ଆଉ କାଣା କରବୁ କହିକରି ଇନ ଛିଡ଼ା ହେଇକରି ମଜାମସ୍ତି ଆମେ କରସୁଁ। ମଜାମସ୍ତି କାଣା କରବୁ, ଇ ଆମର ପୁରା ଇନ ନିକି ଏତେ ଟ୍ରକ୍ ଯାଇସି, ଏତେ ଗାଡ଼ି ଯାଇସି, ଫିର୍ ବି ନିକି ଆମେ ଛିଡ଼ା ହେଇଛୁ। ତ କାଣା କରବୁ, ମୁଣ୍ଡ ହାତ ଗୋଡ଼ ହାତ ଦୁଖଲା ନା ମୋର ୟାର। ଏ ଦେଖ, ତମକେ ଟାଇମ୍ ଦେଖାସି ମୁଇଁ, 4:15 ହେଲାନ ହେ, ଆମେ ଇନ ଆଇଲୁ। ଏ ଦେଖ, ଆମର ଘରର ଚାବି ବି ନି ଆନି ଆମେ ହେ। ଦେଖ, ଏଇ ପିଲାକେ ଦେଖ, ଉଠି କରି ବସିଛେ। ଗୁଡ୍ ମର୍ଣ୍ଣିଂ। ବୁଝିଲ କି ନାଇଁ? ମୋର୍ ଭଏସ୍କେ ଇଗ୍ନୋର କରବ, କାହିଁ ଲାଗି ନା ମୋର୍ ଥଣ୍ଡା ଲାଗି ପୁରା ତଣ୍ଟି ମୋର୍ ବସି ଯାଇସି। ତ ଆମେ ନିକି ତମେ ତ ଦେଖଲ, ସକାଳ 4ଟାରେ ଆସିକରି ଘରେ ପହଞ୍ଚିଲୁ। ମାନେ ବିଶ୍ୱାସ ନି କରବ କେତେ ପ୍ରୋବ୍ଲେମ୍ ହେଇସି ଆମକେ। ତ ମୋର୍ ତ ଆଉ ମାନେ ହୋସ୍ ହିଁ ନି ନ। ମୁଇଁ ତ ଯାଉଛେ ଏଲଗା ଫ୍ରେଶ୍ ହେଇକରି ଇନ ବସଲି, ଯାଉଛେ କିଛି ଖାଇକରି ଶୋଇ ପଡ଼ମି। ତ ଆଜିର୍ ଲାଗି ସେତ୍କି। ମୋର୍ ସବକେ ଜୁହାର, ଜୟ ମା ସମଲେଇ। ଯିବା ପୂର୍ବରୁ ଲାଇକ୍, କମେଣ୍ଟ, ସେୟାର କରି କରି ଯିବ ମତେ। Bye bye.